ଆମର୍ ପୁଟଲ୍ ବେର୍ ଦେଖୁନ୍। ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଇହାଦେ ଯେନ୍ତା କି ମୁଇଁ ସକାଲୁ ସକାଲୁ ଭିଡ଼ିଓ ଷ୍ଟାର୍ଟ କରସି, ଇହାଦେ ବାଜଲାନ ସକାଲର୍ 9:30 ହେଇଗଲାନ, 9:15, 9:20 ଆଡ଼େ ହେଲାନ। ଆଉ ସବୁ କାମ୍ ଧାମ୍ ତ ସବୁ ସରଲାନ ଆଜି। ଆଉ 2 ଦିନ ପୁରାପୁରି ଲଗାତାର, କାଲି ପରଦିନ 2 ଦିନ ବର୍ଷା। ଆଜି ସକାଲୁ ବର୍ଷା ତ ନି ହେବାର୍, ବାକି ପୁରାପୁରି ବାଦଲ ପାଗ କରିଛେ, ଯେନ୍ସି ମୋମେଣ୍ଟରେ ବି ବର୍ଷା ହେଇପାରେ ପୁରା। କପଡ଼ା ତଥାପି 2 ଦିନ ଅଟକିଲି ଆଉ ନିକେ। କପଡ଼ା ଆଜି କାଚିଛେଁ, ଯେନେ ହେଲେ ଘର୍ ଭିତରେ ହେଲେ ସୁଖାମି ବୋଲିକିରି। କେତେ ଦିନ ତକ୍ ହେନ୍ତା ଅସ୍କଟ କପଡ଼ା ହେଲେ ପକେଇଥିବେ, ବେଲେ ହେଟା ୱାସିଂ ମେସିନ୍ ଲଗେଇଛେଁ। ରିସା ବି ଉଠଲାନ, ତାକେ ବ୍ରଶ୍ କରାମି, ନି ବ୍ରଶ୍ କରବାର୍ ତାଲି। ଆଉ ତାର୍ ବାପା ତାର୍ ଲାଗି ଇଟିଲି ଆନିଦେବେ, ସକାଲୁ ଇଟିଲି ଖାଇମି ବେଲେ ତାକୁ ଫୋନ୍ କଲି। ଆଉ ଆଜି ପରଟା ଆଉ ଆଲୁ ଭଜା ନେଇଛେ ଇସା ଟିଫିନ୍, ସ୍କୁଲ ଯାଇଛେ। ଆଉ ଆସି ବି ଗଲେନ। ତ ଚାଲୁନ୍, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଉ ଆଗକେ ଆଜି ଦିନ ଭର କାଣା କାଣା କରମି, ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ଭଲ୍ ଲାଗ୍ବା ବେଲେ ଲାଇକ୍ ଟେ କରବେ, ସାଙ୍ଗସାଥିମାନଙ୍କର ସାଙ୍ଗେ ଟିକେ ଟିକେ ସେୟାର କରବେ। ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ସବସ୍କ୍ରାଇବ୍ କରିଦେବେ। ଇଟା ଇଶାର ଥିଲା ସକାଲର ଟିଫିନ୍, ଯେନ୍ଟାକି ମୁଇଁ ଇଟା ପରଟା ତ ବନେଇ ସାରିଲିନ, ଆଲୁ ଭଜା ବସେଇଛେଁ। ଆଉ ଆଲୁ ଭଜା ନିକେ କ୍ରିସ୍ପି ହେଲେଇକିରି ଖାଇସି, ଆଉ କିଛି ଖାନା ପିନା କରବାର୍ ନିଜେ ନିକେ ପୁରା ଦୁର୍ବଲ ହେଇଗଲାନ, ଆଉ ନି କହନ ପୁରାପୁରି। ବେଲେ ଆଜି ଗ୍ୟାସ୍ ସରିଗଲା, ଗ୍ୟାସ୍ ସରିଗଲା ଯେନ୍ତା ନିକେ, ଇଟା ମୁଇଁ ଇଣ୍ଡକ୍ସନ୍ ଥି ଏକା ପରଟା ବି ବନେଇଦେଲି ପହେଲା, ତାପରେ ପଛେ ଏଟା ଆଲୁ ଭଜା ଏଇଟା ବସେଇଛେଁ। ଦେଖୁନ୍, ପୁରାପୁରି କ୍ରିସ୍ପି ହେଇଛେ, ଆଉ ଟିକେ ଟିକେ ରାଗ ରାଗ କରିକି ଦେଲେ ଖାଇସି। ଆଉ ଏଇଟା ମୁଇଁ ଭରିଦେମି। ଆଉ ଇଆଡ଼େ ବାନାନା କେକ୍ ବି ଥିଲା, ତ କେକ୍ ବି ଆଉ ଗୁଟେ ଟିଫିନ୍ରେ ତାର୍ ଲାଗି ଭରିକିରି ଦେମି। ଆଉ ଗୁଟେ ଏବେ ନିକେ 4ଟା ବେଲେ ଯେନ୍ 4ଟା ଯେନ୍ କାଁ ବୋଲସନ୍ କି, ଥାକ୍ ବାଲା ଯେନ୍ ଆସୁଛେ ଯେନ୍ ନିକେ, ଟିଫିନ୍ରେ ଯେନ୍ ଚାରଟା ଯେନ୍ ସେଲ୍ଫ ଆସୁଛେ, ହେନ୍ତାଟା ଗୁଟେ ମଗାମି ବେଲେ ନିକେ ଭଲ୍ ହେବା ବୋଲଛେ। ସେ ଗଛ୍ ଯେନ୍ ଆନିଥିଲି, ଦେଖୁନ୍ କେତେ ଫୁଲ୍ ଫୁଟିଛେ। ଆଉ ଇଟା ପଚରେଇଥିଲେ ଜଣେ କେତେ ଦେଇଛ ବୋଲିକିରି, ଇଟା 300 ଟଙ୍କା ଦେଇଥିଲି, 300 ଟଙ୍କା ଏଇ ଗଛ୍ ଇଟା। ମରି ମୁରା ଗଲା ବେଲେ ବାଧି ଯିବା ପୁରା। ଆଉ ଏଇଟା ଲହ ହେସି, ଲହ ହେଲେ ଏଇଟା ଟିକେ ବଞ୍ଚୁ ଆଉ ତଲେ ନେଇକିରି ଆମର୍ ଗେଟ୍ ପାଖେ ଜଗେଇଦେମୁ। ଆଉ ଏଇଟା ମାନେ ଯେନ୍ଟା ହେଟା ବାପା ଜଗେଇ ଦେଇଥିଲେ, ଏଇଟା ହଳଦିଆ ହଳଦିଆ କଲର୍ର ଫୁଲ୍ ଫୁଟ୍ସି, ବହୁତଟେ ଫୁଲ୍ ଫୁଟ୍ସି। ତ ଏଇଟା ମାନେ ବି ବଞ୍ଚିଗଲାନ। ଆଉ ଏଇଟା ମାନେ ଗଛ୍ ଖୁଟ୍ ଜଗା ଜୁଗି ଚାଲିଛେ ମୋର୍। ବେଲେ ସେଫ୍ଟି ଗଛ୍ ମାନେ ସବୁ ଚାରା କରିଥିଲି, ସବୁ ଏଇଟା ମାନେ ଫେର୍ ଜଗାଲି। ଆଉ ଗୋଲାପ ଗଛ୍ ମାନେ ସବୁ କାଟିଦେଲି। ବହୁତ ବଢ଼ିଆ ପୁରାପୁରି ନୂଆ ନୂଆ ପତର୍ ମାନେ ହେଇଛେ ଏଇଟା, ଫୁଲ୍ ମାନେ ବି ଫୁଟଲାନ। ଆମର୍ କଦଲୀ ଗଛ ଦେଖୁନ୍ କେତେ ବଢ଼ିଗଲାନ। ଆଉ ଯାହିଁ ଦେଖିବେ ସବୁ ଗମଲାରେ ଗୁଟେ ଗୁଟେ ତୁଲସୀ ଗଛ୍, ସବୁ ଗମଲାରେ। ବେଲେ ଘିଚିବାର୍ ଲାଗି ବି ଡର୍ ଲାଗ୍ସି, ଘିଚି ବି ହୁଏନି। ସେଫ୍ଟି ଗଛ୍ ମରିଗଲାନ, ଆଉ ତୁଲସୀ ଗଛ୍ କେଡ଼େ ହେଇଛେ ଦେଖୁନ୍। ବେଲେ କେନ୍ ହିସାବେ ତୁଲସୀ ଗଛ୍ ହେଲେ ଘିଚି ହେବା। ଆଜିର ରନ୍ଧାବଢ଼ା ଦେଖୁନ୍, ଆଜି ଏଇଟା ଦାଏଲ୍, ନି ପରଝିବାର୍ ତାଲି ଦାଏଲ୍। ଆଉ ଏଇଟା ହେଲା ପାତଲ ଘଣ୍ଟା ଖଟା। ଇହାଦେ କଙ୍କଡ଼ୋ ଭଜା ଭାଜମୁ, ଆଉ ଏଇଟା ମୂଲା ଶାଗ୍, ମୂଲା ଶାଗ୍ ଏଇଟା ସିଝେଇଛୁ। ଆଉ ଛତି ରନ୍ଧା ହେବା, ପୁଆଲ ଛତି। ତ ଏ ଦୁଇଟା ଟେଷ୍ଟ ହେଇଗଲାନ। ଆଉ ଇଟା ଦେଖୁନ୍, ଇଟା ପୁଆଲ ଛତି ଆଜି ତରକାରୀ। ଆଉ ଏଥିରେ ଆଲୁ ଦେଲେ ବେଶୀ ଟେଷ୍ଟି ଲାଗ୍ସି, ସେଥିର୍ଲାଗି ଗୁଟେ ଆଲୁ ଏଇଟା କାଟିକରି ରଖା ହେଇଛେ। ମାନେ ଏଇଟା ଆଲୁ ଆରୁ ଛତି କରି ରନ୍ଧା ହେବା। କଙ୍କଡ଼ୋ ଭଜା ହେଲାନ, ମୂଲା ଶାଗ୍ ହେଲାନ, ଖଟା ଦାଏଲ୍ ହେଇଗଲାନ। ଆଉ ନିକେ ବାକି ଛତି ରାନ୍ଧବାର୍ ବାକି ଅଛେ। ତ ଯାଉଛେ ମୁଇଁ ଛତି ରାନ୍ଧମି। ଆଉ ଏଟା ଲାଷ୍ଟରେ ନିକେ ଭେଣି ବି ଟିକେ ଭଜା ହେଲା, ପିଠଉ ଅଗଲି ଗଲା ବୋଲିକିରି। ଆଉ ନିକେ ଏଟା କଙ୍କଡ଼ୋ ବି ଅଛେ, କଙ୍କଡ଼ୋ ଏନ୍ତା କରି ଭାଜଲେ ଖାଲି ଭଲ୍ ଲାଗ୍ସି। ଆଉ ବେଲେ ଦେଶୀ କଙ୍କଡ଼ୋ ଟିକେ ପିତା ପିତା ବି କରସି। ଆଉ ଦେଶୀ କଙ୍କଡ଼ୋ ଉପରେ ବହୁତ ରେଟ୍ ଅଛେ, ରେଟ୍ ଅଛେ ବେଲେ ନିକେ କାଁ ଭଲ୍ ଲାଗ୍ସି କେଜାନେ, 360 ଟଙ୍କା ଆମର୍ ଇଆଡ଼େ ଅଛେ। ଆଉ ଇଆଡ଼େ ମୂଲା ଶାଗ୍ ସିଝେଇଛେଁ, ନି ପରଝିବାର୍ ତାଲି। ଖରା ଟିକେ କର, କପଡ଼ା ଲତା ହେଲେ ଟିକେ ଶୁଖବା। ତ ଇହାଦେ ମୁଇଁ କରୁଛେଁ ସୁଜି ଉପମା। ଆମର୍ ମିସିଙ୍ଗା ଗଛ୍ ବହୁତ କାମ୍ ଦେସି। ତଲେ ବି ଅଛେ, ଆମର୍ ତଲର୍ ଗଛ୍ ବି ବଡ଼୍ ହେଲାନ ଯେ, ବାକି ତଲକେ ନେଇଯିବାର୍ ଲାଗି ଫେର୍ ଏମର୍ଜେନ୍ସି ଟାଇମ୍ରେ କଦରା ଲାଗ୍ସି। ତ ତଲର୍ ସବୁ ରନ୍ଧା ବଢ଼ା ସରଲା, ଛତି ରାନ୍ଧିଛୁଁ, ପୁଆଲ୍ ଛତି, କଙ୍କଡ଼ୋ ଭଜା, ତାପରେ ଯେ ଆଉ ଇଟା ମୁଇଁ ନୂଆ କରେଇ ବାହାର କରିଥିଲି ଶ୍ରାବଣ ମାସ୍ ଲାଗି, ଆଉ ତାର ଅବସ୍ଥା କେନ୍ତା ହେଲାନ ଦେଖୁନ୍। ଏଟା ଯଦି ତେଲ୍ କରେଇରେ ଛାନି ଦେବେ କିନି, ଛାନି ଦେଲେ ଏନ୍ତା ହେଇଯାଉଛେ, ପୁରା ଅସ୍କଟ ହେଇଯାଉଛେ କରେଇ। ନାହେଲେ କାହାକେ ଏନ୍ତା ଅସ୍କଟ କରେଇରେ ରାନ୍ଧବାର୍ ଲାଗି ଇଚ୍ଛା ଲାଗ୍ବା? ବାକି କାଁ କର୍ମା, ଏଥିରେ ମୁଇଁ ଲେସୁନ୍ ବି ନି କରବାର୍ ତାଲି। ତଲୁ ହେଥିର୍ ଲାଗି କାଲି ଆଉ ଗୁଟେ କରେଇ ଆନିକରି ଆଇଲି ଏଇଟା। ଏଇଟା କାଲି ମୁଇଁ ପୁରୀ ଛାନିଥିଲି। ଏଟା ତେଲ୍ ବି ଅଛେ ହେଟା। ଆଉ ଇଆଡ଼େ କଲା କଢ଼େଇ ଗୁଟେ ବି ଅଛେ। କେତେଟା କଢ଼େଇ ଲଟକା ହେଇଛେ, ହିସାବ୍ ନାଇଁ। ହେଟା ଉଇଲ୍ ଲେସୁନ୍ ବାଲା। ଇଶାର୍ ଲାଗି ସକାଲେ ଜଲଖିଆ ଦେଲେ ହେଥିରେ ତାର୍ ଅଲଗାଟା, ଇ ତାଙ୍କର୍ ଲାଗି ଅଲଗାଟା। ତ ଏଟା ମୁଇଁ ସୁଜି ଭାଜୁଛେ। ସୁଜି ଉପମା, କାଲି ବି ସୁଜି ଉପମା କରିଥିଲି, ଆଜି ବି ସୁଜି ଉପମା ଏକା କରିଦଉଛେ। ଆଉ ଇହାଦେ ନିକେ ଯିବା ଅଛେ ଇଶାର ସ୍କୁଲ 1 ବଜେ। ଆଉ ଆଜି PTA ଅଛେ, ବେଲେ ତାହାକେ ଯିମି ବେଲେ ତାହାକେ ଏଟା ଧରିକରି ଏକା ଆସ୍ମି। ଆଉ ନିକେ କାଁ କରବେ, ତାର୍ ଲାଗି ବହୁତ ଟେନସନ୍, କିଛି ଖାନା ପିନା ନି କରବା, କେନ୍ତା ଦିସ୍ଲା ନ ପଡ଼ା। ଫିର୍ ତାହାକେ ପରେ ଯେତେ ଗାଲି ଦିଅ, ଯାଣା କର, ଫରକ୍ ନି ପଡ଼ବାର୍। ଖାନା ଖା ରେ, ଖା ରେ ବୋଲିକି ନିକେ କାଣା କରମି ଯେ ଛୁଆର କିଛି ବୁଝି ନି ପାରବାର୍। ଆଉ ଗୁଟେ କିଛି ଖାଇବାକେ ଦେଇ ନି ପାରବାର୍, ଆର୍ ଗୁଟେ ଯେ କିଛି ନି ଖାଇବାର୍। ପାଗଲ କରିଦଉଛନ୍ ପୁରା ଦୁଇ ଛୁଆ। ଖାନା ପିନା ନି କରବାର୍ ବୋଲିକିରି ପୁରା ଦୁର୍ବଳ ହେଇଯାଇଛେ। ସୁଜି କରିସାଇଲି, ତାପରେ ଇଶାର ଗଲି ସ୍କୁଲ। ସ୍କୁଲରୁ ଇଟା ଆସ୍ଲିନ, ବାପାକେ ଖାଇବାକେ ଦେଇଦେଲି, ବାପା ଖାଇକିରି ଯିବେ। ତାପରେ ଆଜି ଆମର୍ ଗାଁକେ ଯିମୁ, ଆଉ ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ଆପଣମାନେ ବହୁତ୍ ପଚରାସନ୍ କେନ୍ ଗାଁ କାଣା ବୋଲିକିରି, ଆଉ କାଣା କାଣା ଗାଁରେ ଜଗା ହେଇଛେ ନିକେ, ସେଟା ବି ଆପଣମାନଙ୍କୁ ଆଜି ଦେଖାମି। ହ୍ୟାଲୋ। ଆଉ ଇହାଦେ ଦେଖୁନ୍, କରକ୍ 3 ବାଜିଛେ, ଆଉ ଇହାଦେ ଆମେ ଯାଉଛୁଁ ଆମର୍ ଗାଁକେ। ଆଉ ଆପଣମାନେ ବହୁତଟେ ପଚରେଇଛନ୍ ବି କେନ୍ ଗାଁ କାଣା। ଆମର୍ ଚାଷ୍ ଜମି ବେଲେ ଦୁଇଟା ଆମର୍ ଚାଷ୍ ଜମି ଅଛେ, ଆଉ ବାପା ଘରଟା ଗୁଟେ ଅଲଗା ଆଉ ଆମର୍ଟା ଗୁଟେ ଅଲଗା। ତ ସେନ୍କେ ଯାଉଛୁଁ, ଆମର୍ କାଣା କାଣା ଚାଷ୍ ବାସ୍ କରୁଛୁଁ ଯେ ଆପଣମାନଙ୍କୁ ଦେଖାମି। ଚାଲୁନ୍ ଯିମା। କଲା କଲା ଚାଲ୍। ରଖିଦେ ବୁଆ। କାଁ କରବ, ଭିଜି ଯିବା ବର୍ଷା ହେଲେ। କାଇଁ ଯିବ? କେନ୍ ଗାଁ ଯିବ? ଘୁ ଗାଁ? ବୁଲି। କେନ୍ ଗାଁ? ବୁଲି। ବାବା, ଦିଲା, ବାବା। ଆସ ବାପା। ଆସ ବାବା। ବେଗ ଦେ। ଚିରି ଗଲା? ହଁ। ମୁଇଁ ବି ଛତାଟେ ଧରିଛେ। ବର୍ଷା ବର୍ଷି ହେଲେ ଯିବ କେନ୍ତା କରି? ବର୍ଷା ବେଗ ବୁଗା କିଛି ନି ରହେ କାଁ? ଆଉ ଇଟା ଦେଖୁନ୍, ଇଟା ଆମେ ଯିବାର୍ ଲାଗି ବାହାରଲୁନ ଆମର୍ ଘରକେ, ଘରକେ ବୋଲୁଛେଁ, ସରି, ଆମର୍ ଗାଁକେ। ଗାଁକେ ବେଲେ ଇଟା ହଡ୍ଡାଟାଲ ପାଖେ ଅଛେ। ଆଉ ହଡ୍ଡାଟାଲରୁ ବେଲେ ହଡ୍ଡାଟାଲ ଆଗକେ ରହେଲାନ, ଇଟା ଆମର୍ ତାର୍ ପଛେ ପଡ଼୍ସି। ଆଉ ଯେନ୍ଟା ଲୋୟର ସୁକତେଲ୍ ଯିବା ରାସ୍ତାରେ ଆମର୍ ଗାଁ ଅଛେ, ତ ସେନ୍କେ ଯାଉଛୁଁ। ଆଉ ସେନେ ଆମର୍ ପୁଟଲ୍ ଚାଷ୍ ମାନେ କରାହେଇଛେ, ଆଉ ପୁଟଲ୍ ଗଛ୍ ନିକେ ମୁଇଁ ମୋର୍ ଜୀବନରେ କେଭେ ନି ଦେଖବାର୍ ତାଲି। ତ ସେଥିର୍ ଲାଗି ଇଟା ବାହାରି ବୁହୁରା କରି ଯାଉଛେଁ। ନାନୀ ଘରେ ତ ସବୁବେଲେ ଯାଏସନ୍, ବେଲେ ଇଟା ନିକେ ମୁଇଁ ହେଟା ଦେଖିମି ବୋଇଲି, ଆରୁ ହେଟା ଯାଉଛେଁ। ଆଉ ଇଟା ଦେଖୁନ୍, ଇଟା ଏଣ୍ଟ୍ରି କଲୁଁ, ଇଟା ଆମର୍ ଯେନ୍ ଗେଡ଼ାବାଞ୍ଜି ଛକ୍ କି କାଣା ବୋଲସନ୍ ଯେ ମୁଇଁ ବି ନି ଜାନି। ତ ଇଟା ଇନେ ଅଟକିଲୁ, ଆଉ ଇଟା ଫେର୍ ଇତାର୍ ଲାଗି ଆଲୁ କୁରକୁରେ ଦାଦା ହେଟା ଗଲେ ଘିନି ଯାଉଛନ୍। ଆଉ ଆମର୍ ରିସା ନିକେ ଦାଦାକେ ଏତେ ଭଲ୍ ପାଏସି ନିକେ, ସେ ବେଲେ ଇ ଦୁନିଆରେ କାହାକେ ଭଲ୍ ନି ପାଏ। ଦାଦା ହେଇଗଲେ ନିକେ ତାହାକେ ଆଉ କିଛି ବି ଦରକାର ନିନ, ନା ମା, ନା ବାପା, ନା କିଏ, କିଏ ନି। ପୁରା ବାବୁ ବାପା ବେଲେ ପୁରା ତାର୍ ଜୀବନ। ସେ ବି ହେନ୍ତା କରସନ୍। ଆଉ ଛୁଆମାନକୁ ଯେତେ ବି ଭଲ୍ ପାଏବା, ଯେନେ ବି ମିଲବା ନିକେ, ଛୁଆମାନେ ସେନ୍କେ ଏକା ଯିବେ। ପୁରା ବହୁତ ଭଲ୍ ଇ ବି ପାଏସି ଆଉ ସେ ବି ବହୁତ ଭଲ୍ ପାଏସନ୍। ଆଉ ନିକେ ତାର୍ ନିଜର୍ ବାପା ଏକା ତାକେ ଦିନେ ବି ହଗି କରି କେବେ ନି ଚୁଚାବାର୍ ତାଲି। ବେଲେ ଦାଦା ନିକେ ଏବ୍ ତକ୍ ଯଦି ସେନେ ଯଦି ତଲେ ମୁଇଁ ଯଦି ଉପରେ ଥିମି, ତଲେ ଯଦି ଝାଡ଼ା ଝୁଡ଼ି କରିଦେବା ବେଲେ ବି ନିକେ ନିଜେ ତାକେ ଚୁଚାସନ୍, ତାହାକେ ପୁରା ରଖିଥିବେ ନା। ତାର୍ ବାବୁ ବାପା ହେଇଗଲେ ତାହାକେ ଆର୍ କିଛି ନି ଦିସେ, କାହାରି ପାସ୍କେ ସେ ଆସେ ଏକା ନି ଟୋଟାଲି। ବେଲେ ନିକେ ଏତ୍କି ଭଲ୍ ପାଏସି ମାମୁନ୍। ବେଲେ ଇଟା ଆଲୁ ଉଲା ଘିନି ଯାଇଛନ୍, ଆଲୁ ଉଲା ଘିନି କରି ତାପରେ ଫେର୍ ଇଟା ଆମେ ବାହାରଲୁ। ଆଉ ଇନୁ ବେଲେ ଆମର୍ ହେ ଛକୁ ଏକା, ଇନୁ ଅଧା କିଲୋମିଟର ଭଲିଆ ହେବା ଇଟା। ତ ଇଟା ଆସିଗଲୁ ଇଆଡ଼େ, ଇଆଡ଼ୁ ଏକା ଲୋୟର ସୁକତେଲ ରାସ୍ତା ଅଛେ, ଚଉଡ଼ା କରାହେଲାନ, ଆଗରୁ ତ ସାନ୍ ରାସ୍ତା ଥିଲା। ତ ଇଆଡ଼ୁ ଏକା ସମସ୍ତେ ଯାଏସନ୍, ଆଉ ଆମେ ବି ଯିମୁ ଇନୁ ଟିକେ ହେଣେ ବୁଲି ବୁଲା କରି, ତାପରେ ଲୋୟର ସୁକତେଲ ଦେଖି ଯିମୁ। ମୁଇଁ ଏବ୍ ତକ୍ ସମସ୍ତେ ପୁରା ଦୁନିଆ ଯାକର୍ ଲୋକ୍ ଗଲେନ, ବାକି ନିକେ ଆମେ ନି ଯିବାର୍ ତାଲି, ଆମେ ନି ଦେଖବାର୍ ତାଲି। ହେଲେ ଆୟୁଷ ଆଉ ଇଶା ବି ନି ଆସି, ଆମେ ଇଟା ଚାର୍ ଲୋକ୍ ନ ଆସିଛୁଁ। ଆୟୁଷ ତ ଦେଖି ସାରିଲେନ, ଇଶା ନି ଦେଖବାର୍ ତାଲି, ସେ ତ ଟିଉସନ୍ ଯିବା ବୋଲି ତାହାକେ ଆନିନି। ଆଉ ଇଟା ଆମେ ଚାରି ଲୋକ ଯିମୁ ଲୋୟର ସୁକତେଲ ଦେଖି, ଆଉ ପାର୍କ ବି ବହୁତ ବଢ଼ିଆ କରିଛେ। ବାନ୍ତି। ଟୁଜ୍ ନେବୁ ତ? ବାନ୍ତି ହେଲେ ଟୁଜ୍ ନେବୁ। ମାଖନ, ମାଖନ। ମାଖନ ସାଜୁରେ ମାଖନ। ହଁ। ଏତେ ବାଗି ଦାଦା, ଏତେ ଚାଲି କରି ନାଇଁ ଆସିପାରୁ। ରାସ୍ତା ସର୍ଟ ହେଇଗଲା। ମା ବୁଲି। ମା ବୁଲି। ସେଇଟା ଆଇଲା ଅଛି। ଆଇଲା ଅଛି। ଏ ଦେଖ, ପାଏନ୍ କେନ୍ତା ହେଇଛି ରେ। ହାବୁ କରବୁ? ହାବୁ। ଓଟେ ଆମକର୍ ଘର୍ କେଁ? ବନେଇଛି ହାତୀ ଘର। ଏ ବର୍ଷାରେ କେନ୍ତା ଚାଲୁଥିବେ ଏଇଟା ଏଇନେ? ଉପରୁ ଯିମା ବୋଇଲେ ଯାଇପାରବା। ଇ ଉପରୁ? ତଲୁ ଯାଇ ନି ହୁଏ। ପାଏନ୍ ବଦ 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 କରବା। ଦେଖ ଫେର୍ ସାଁପ୍ ସୁପ୍ ନି ବାହାରେ ତ। ଆଉ ଇଟା ଆସ୍ଲୁନ, ଇଟା ପୁଟଲ୍ ବାଏର୍। ଇଟା ଦେଖୁନ୍, ସାମ୍ନାରେ ହେଟା ପୁଟଲ୍ ବାଏର୍ ଅଛେ। ଆଉ ଇଟା ମାନେ ଇଟା ମେଲା ପଡ଼ିଛେ, କିଛି ନି କରବାର୍। ଇଟା ମାନେ କରାହେବା ସବୁ। ଆଉ ହେଟା ସେ ଆଜବେଷ୍ଟର ଘର୍ ବି ହେଟା କେଡନି କେଡିଟା ଗୁଟେ ଆମର୍ ଆଗରୁ ନିକେ ହେଟା କିରାସିନି ଗୋଦାମ ଥିଲା ଆମର୍, ଯେତେବେଲେ ଇ ମାନେ ହୋଲସେଲର ଥିଲେ କିରାସିନିର। ଏବେ ତ ଏଟା ମାନେ ବନ୍ଦ ହେଇଗଲା। ବେଲେ ନିହେଲେ ଇ ଗାଁରେ ଏକା ମୋର୍ ବିହା ଆଗରୁ ଏକା, ବେଲେ 2004 ମସିହାରୁ ତାଙ୍କର ହେଟା ଡିପୋ ଥିଲା କିରାସିନିର। ବେଲେ 2015 ତକ୍ ଥିଲା ବୋଧେ, 15 କି 16 ତକ୍ ଥିଲା। ତାପରେ ବନ୍ଦ ହେଇଛେ ହେତେ ଦିନୁ। ଆଉ ଏଟା ସାମାନ ପତର। ଆଉ ଇଟା ନିକେ ଆଜି ସକାଲେ ଏକା ପୁଟଲ୍ ତୁଲା ହେଇଛେ, ହେଥିଲାଗି ପୁଟଲ୍ ତ ଦେଖବାକେ ନାଇଁ ମିଲେ। ଆଉ ଆଜି ସକାଲେ କେତେ ବାହାରିଥିଲା, 40 କି 50 କେଜି ବାହାରିଥିଲା। ବେଲେ ହେନ୍ତା 8 ଦିନେ ଘାଏ, 8 ଦିନେ ଘାଏ ଏଟା ତୁଲା ହେସି। ଆଉ ମୁଇଁ କେଭେ ପୁଟଲ୍ ଗଛ୍ କେଭେ ବି ନି ଦେଖିଥି, ଏନ୍ତା କରି ପୁଟଲ୍ ଗଛ୍ ହେସି ବୋଲିକିରି। ଆଉ ସେଥିର୍ଲାଗି କେତେ ଏକ୍ସାଇଟେଡ୍ ହେଇକରି ଆସିଥିଲି। ଆଉ ଦେଖୁନ୍ ପୁଟଲ୍ ଗଛ୍, ଆଉ ଏଇଟା ଏନ୍ତା କରି ବେଲେ ନିକେ ଦୁରିଆରେ ଦେଖବେ ବେଲେ କେନ୍ ଆଡ଼ୁ ପଶମି, ସବୁଆଡ଼େ ଜାଲି ଦିଆ ହେଇଛେ ବୋଲିକିରି ଭାବବେ। ଦେଖଲା ବେଲକେ ଏନ୍ତା କରି ରାସ୍ତା, ସିଙ୍ଗଲ୍ ସିଙ୍ଗଲ୍ ରାସ୍ତା ଥିସି। ଆଉ ଏଇଟା ପୁଟଲ୍ ମାନେ ଛୋଟ୍ ଛୋଟ୍ ଯେନ୍ଟା ହେଇଛେ ହେଇଛେ, ବଡ଼ ବଡ଼ଟା ମାନେ ସବୁ ତୁଲା ହେଇଛେ। ଆଉ ଏଇଟା ନିକେ ପୁଟଲ୍ ଗଛ୍ ଥରେ ଜଗେଇଦେବେ ବେଲେ 3-4 ବରଷ୍ ତକ୍ ଅଚିନ୍ତା, ଖତ୍ ଖୁତା ସାର୍ ଟିକେ ଦେଉଥିବେ ବେଲେ ଆରାମସେ ବହୁତଟେ ପୁଟଲ୍ ବାହାରସି। ଆଉ ବର୍ଷା ଦିନେ ତ ବହୁତ, ତ 8 ଦିନେ ଘାଏ ପୁରାପୁରି 50 କେଜି ଲେଖା ବାହାରି ଯାଉଛେ, ବେଲେ ଏ ଏରିଆରେ ଆଉ ବି ଜଗା ହେବା ତାଲି। ତଲ୍ ମାନକୁ ପାଏନ୍। ବେଲେ ବାକି ସିଆଡ଼େ ନିକେ ଗାଜର, ବିଟ୍ ଜଗା ହେଇଛେ, ତାର୍ ସେ ରୋଡ ସିଆଡ଼ରଟା। ବେଲେ ମୁଇଁ ହେଟା ନିକେ ଭଲସେ ଆର୍ ଭିଡିଓ ଆଉ ନି ବନାନି। ସବୁଆଡ଼େ ଯାଇକରି ବର୍ଷା ହଉଥିଲା କିନି, ବର୍ଷା ହଉଥିଲା ବୋଲଛନ୍, ସବୁଆଡ଼େ ନିକେ ବର୍ଷା ହେଇକରି ପୁରା କାଦୋ କୁଦା ହେଇଥିଲା ମାଏଟ୍ ଯେ ଭିତରକେ ଆର୍ ଯିବାର୍ ଲାଗି ଇଚ୍ଛା ନି ଲାଗଲାନ। ତଥାପି ସବୁଆଡ଼େ ଏଟା ଟିକେ ବୁଲେଇ ବୁଲେଇ କରି ଆପଣମାନଙ୍କୁ ଦେଖେଇ ଦଉଛେଁ। ଆଉ ସାନ୍ ସାନ୍ ହେଇଛେ ପୁଟଲ୍ ମାନେ, ଆଉ ବଡ଼ଟା ମାନେ ସବୁ ଆଜି ତୁଲା ହେଇଛେ। ହଁ, ଶାଗ୍ ତୁଲୁଛନ୍ ଏଟା। ହଁ, ଶାଗ୍ ତୁଲୁଛନ୍, ଲଟା ବାଛୁଛନ୍। ଶାଗ୍ ଯେନ୍ତା ନିକେ ଖାଓ, ଇତାକେ ଗଲେ ହେନ୍ତା କଲେ ନି ବା। ଦେଖୁଛ, ଟିକେ ସର୍ ହେରା ଦେଖ ତ, ହେରା ତ ଆଟି ତ କହିଛେ। ହେରା। କେନ୍ ପାଖେ ଯୁ? କୁକୁଡ଼ା ଦେଖ ରେ ମାମା। କେତେ ପୁଟଲ୍ ଫଲିଛେ। କି ମାନେ ଦେଖ। କାଣା? ତ ଇଟା କିଛି ମାଛ୍ ଦୁରା ଛାଡ଼। ମାଛ୍ ଦୁରା ଛାଡ଼। କଇଁଛ। ବହୁତ୍ ଅଛି ନି? ସରଲି ଯିବା ଯେ। ଜାନବାର ନି ହୋ। ତୋଲକେ ଡର ଲାଗ୍ସି ଧରବାର୍ ଲାଗି, ନି ଧରବି ହେତା। ତାର୍ ମୁଡ୍ ବାହାର କରାବା ଟିକେ ଟିକେ କରି। ଫେର୍ ପସେଇଦେଲା ଦେଖ, ଛିଁଦେଲା କି। ଛିଁଦେଲେ ପସେଇ। ହଁ। କାଁ ଏଟା ଅଛେ, ମାରିକିରି ଖାଉଥିବେ କେଜାନେ। କାଁ ବାହାର ବାହାର ଭିତରେ? ଜାନି ଖାଇବ, ଭଲ୍।